ଗୁଡ୍ ଇଭିନିଂ ଫ୍ରେଣ୍ଡସ୍, ଆପଣମାନଙ୍କୁ ବିଡିଓ ଫ୍ୟାମିଲି ବ୍ଲଗ୍‌କେ ସ୍ୱାଗତ କରୁଛେଁ। ଏଇଟା ଦେଖୁନ୍, ଆମର୍ ବାପୁ କେନ୍ତା କରି ରକମ କରି ବସିଛନ୍ ଯେ ଚେୟାର ନି ନା କିନି ବାବୁର ଲାଗି, ହେଥିର୍ ଲାଗି ନା ବେଟା, ହେନ୍ତା ରକମ ହେଇଛୁ। ହେଁ? ଆମେ ସବୁ ମୋର୍ ଆଣ୍ଟି ଘରେ କାଣା କରୁଛୁ ଦେଖୁନ୍। କ୍ରିକେଟ ଦେଖୁଛୁ। କ୍ରିକେଟ ଦେଖୁଛୁ ଆମେ। କାହିଁ ଆସିଛୁ ରେ? ଏ ବାବୁ। ଏ ବାବୁ, କାହିଁ ଆସିଛୁ ରେ ତୁଇ? କ୍ରିକେଟ ଦେଖି। ମଙ୍କି ବନି ଯାଇଛେ। କହ, କ୍ରିକେଟ ଦେଖି। ଯାତ୍ରା ଦେଖି ଆଇଲା ବୋଲେ। ହଁ। ଆମର ଏଇଟା କ୍ରିକେଟ ହଉଛି। ଆମେ ସବୁ ୱାର୍ଲଡ କପ୍ ଦେଖୁଛୁ। ଦେଖୁନ୍, ଆଜି ଲାଷ୍ଟ ନା ଅଙ୍କଲ? ମୋର ଅଙ୍କଲ ତ ପୁରା ସକାଳୁ ସନ୍ ହେଇଯାଉଛେ, ଘରୁ ନି ବାହାର। ଏତେ କ୍ରିକେଟ ପାଗଲ ଯେ। ଆଉ ନବା ଯେ। ଇଆଦେ ଫେର୍ ସାମି ଗୁଟେ ନେବା। ଦେଖ, ଦେଖ। ବାବୁ ତ ମନ ଖରାପ ହେଇଗଲା, ହଁ? ହଁ, ଆର୍ ପଲାଲା ନି। ହଁ, କାଣା ଖେଳି? ଜିତିଗଲା। ଠିକ୍ ଅଛେ। ସବୁଠାନୁ ମୋର ଅଙ୍କଲ ବେଶୀ ଖୁସି ଅଛନ୍। ଆମେ ସବୁ କ୍ରିକେଟ ଦେଖଲା ବେଲେ ଆମର ବାବୁ ଖେଲୁଛେ ନା ବେଟା? ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଏଟା ହଉଛେ ନେକ୍ସଟ ଦିନର ଭିଡିଓ। ବାବୁ ଆମର ସକାଲୁ ସକାଲୁ ସ୍କୁଲ ଗଲା ନା। ସକାଲୁ କାଣା ହେସି କି, ତାକେ ରେଡି କର, ଫେର୍ ଟିଫିନ୍ ବନ ତାର୍ ଲାଗି, ହେନ୍ତା କରି କରି ଟିକେ ଟାଇମ୍ ନି ହୁଏ ଜଲ୍ଦି। ବେଲେ ତାକେ ବଟେଇ ସାରଲା ପରେ ଏକା ମୁଇଁ ଘର୍ ଦୁଆର ବନ୍ଧା ବନ୍ଧି ଯାହା କିଛି ଅଛେ କାମ୍ ଆମର୍ ସେଟା କରସି। ବେଲେ ମତେ ବି ଇଜି ଲାଗ୍ସି ଆର୍ ତାର୍ ବି କାମ୍ ହେଇଯାଏସି ଜଲ୍ଦି। କାଲି ତ ଇଣ୍ଡିଆ ହାରିଗଲା ବେଲେ ସବକର ମନ୍ ଦୁଃଖ୍, ବେଶୀ କରି ମୋର୍ ଅଙ୍କଲଙ୍କର ବେଶୀ ମନ୍ ଦୁଃଖ୍। କେନ୍ତା କି ଯେନ୍ ଦିନ ମ୍ୟାଚ୍ ଷ୍ଟାର୍ଟ ହେଇଛେ ୱାର୍ଲଡ କପ୍, ସେ ଦିନୁ ଗୁଟେ ଦିନ ବି ମିସ୍ ନି କରବାର୍, ସକାଲନୁ ସଞ୍ଜ ଖାଲି ମ୍ୟାଚ୍ ଦେଖୁଥିଲେ। ସେଥିର୍ଲାଗି ମୋର୍ ଅଙ୍କଲର ବେଶୀ ମନ୍ ଦୁଃଖ୍, ଆଉ କାଣା କର୍ମା କହୁନ୍, ଜାଣା ହେବାର୍ କଥା ହେଟା ହେସି। ନା ଯେ ଏତ୍କି ସଫା ଅଛେ ଘର୍। ଇଟା ଗୁଟେ ସାପ୍ ଘିନି ଆନିଛେ ଇଟାକେ। ମତେ ଭଲ୍ ନାଇଁ ଲାଗେ ଧରବାର୍ ଲାଗି। ବାଃ, କେନ୍ତା ଲାଗ୍ସି, ଅସ୍କଟ ଲାଗ୍ସି। ବାବୁ ସ୍କୁଲରୁ ଆଇଲା ପରେ ଘରର ହାଲତ। ହଁ, ଆସ, ଆସ। ଚପଲ ଖୋଲିଦେବି। ବେଶୀ ଅଥା ଲାଗିଗଲା ନା ରେ, ପାଠ ପଢ଼ି କରି ଆସିକରି। ଆହା। ଚାର୍ଜ କର ବୋଲଛି ନା ବେଟା, କାଣା କରବି ଇଟା? ଚାର୍ଜ କରବି। Okay, okay, okay. ଜୁତା ଖୋଲି ଦେସି। ଜୁତା ଖୋଲି ଦେବି ଆନ୍। ତ ମତେ ବି ନେବ ଘରେ ବୁଲେଇ। ଫେର୍ ଖାଲି ବୁଲେଇ ନିଅ, କେନକେ ନିଅ। କାଁ ହେଲା? ତମେ ଦୁଇ ଲୋକ ଏକା ଯିବ? ମତେ ନି ନିଅ? ହେଁ? ଓହୋ। ମତେ ନେବ କି ନି ବାପା? ନେଇ ନିଅ। ମୁଇଁ ଯାଉଛେ ନା ସେନା ଘର୍। ଦିଅ, ଚାବି ଦିଅ। ଇଟା ଦେଖୁନ୍, ଆମେ ତାର୍ ବାପା ଲାଗି ଗୁଟେ ଜୁତା ଗୁଟେ କିଣି ଆସିଛୁଁ ଦୁକାନକେ। ଏନ୍ତା ତ କିଣବାର୍ ଇଟା ପ୍ଲାନ୍ ନାଇଁ ଥାଇ, ଆମେ ବୁଲି ଆସିଥିଲୁ। ଆଉ ଇଟା ହଠାତ୍ କରି ତାର୍ ବାପା କହିଲେ, ମୁଇଁ ଗୁଟେ ଜୁତା ନେବି କେଁ ବୋଇଲା ବେଲେ, ଚାଲ କିଣମା ବୋଲି। ଇ ଚପଲ ନେମା ତୋର୍ ଲାଗି? ହେଁ? ଇଟା ନେମା? ବାବୁ? ବାବୁ ରେ, ଇଟା ନେମା ବାବୁ ଲାଗି? ନାଇଁ ବୋଲଛେ, ଜାନୁଛେ ଝିଅମାନେ ପିନ୍ଧସନ୍ ବୋଲି କରି। କିଏ ପିନ୍ଧସନ୍ ବେଟା ଇଟା? ନିନି ମାନେ ପିନ୍ଧସନ୍ ନା ବେଟା? ଇଟା ମାନେ ଆଜକାଲ ଚାଲୁଛି। କେନ୍ଟା ଭଲ୍ ଲାଗୁଛେ? ଏଇଟା ଟିକେ ଏଇଟା ଅଛେ, ସେ ଗଦ୍ଦା ଟାଇପ୍‌ର ଅଛେ ଟିକେ। ହେନ୍ତାଟା ଗଲା ଥରକା ନେଇଥିଲ ନା? ଏଇଟା ଗୋଟେ ଅଲଗା ଅଛି। Black colour. ନାଇଁ, ନାଇଁ। ବ୍ଲୁ କଲର୍ ରେ ବାବୁର ସାଙ୍ଗେ ମ୍ୟାଚିଂ ହେବା। ହେ ବ୍ଲୁ ତ ଭଲ୍ ଦିଶୁଛେ ବାବୁର, ବାବୁର। ଏଇଟା? ହଁ। ହଁ? ଭଲ୍ ଦିଶୁଛି। ବାବୁ କେନ୍ତାଟା କେତେ ରେ? ବ୍ଲୁ କଲର୍ ଏକା। ଇ ବ୍ଲୁ ହେତେ ଭଲ୍ ନାଇଁ ଲାଗେ। କମ୍ଫର୍ଟେବଲ୍ ଲାଗୁ। ହଁ, ନିଜ କାମ ନିଜେ କର। ହଁ, ଗୁଡ୍ ଜବ୍। ଓରେ, ମୋର ବାବା ମସ୍ତ ଜୁତା ପିନ୍ଧୁଛି। ହଁ, ପିନ୍ଧ, ପିନ୍ଧ, ପିନ୍ଧ। ହଁ, ହଁ। ଆଉ ଗୋଟେ। ହଁ, ଗୁଡ୍ ଜବ୍। ନିଜେ ପିନ୍ଧି ଜାନଲା ନା ବାବୁ। Well done. ଚାଲ।